ବେଲେ ବବିକେ ଡକ୍ଟର କହେଲା, ଆଉ ଠାନୁ ଖାଇବାର ଛାଡ଼ି ଦେ ପୁରା। ଟୋଟାଲି ନାଇଁ ଖା କିଛୁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ବହୁତ ଦିନ ବାଦ, ମାନେ 3-4 ଦିନ ବାଦ, 3 ୟା 4 ଦିନ ବାଦ, ନାଇଁ କି? ତ ହେନ୍ତା କିଛି କାରଣ ଲାଗି ଟିକେ ବନେଇ ବୁନା ନାଇଁ ପାରୁଥାଇ ଭିଡିଓ। ଭିଡିଓ ବୋଲେ ଟପିକ୍ ହିଁ ନାଇଁ ଥାଇ, ଆଉ ହେଇ ବୋରିଂ ଟପିକ୍ କାଣା ଦେଖାମୁ, ହେଥିର୍ ଲାଗି ନାଇଁ ବନଉଥାଇ। ଫେର୍ କମେଣ୍ଟ ଆଇଲା, "ଦାଦା ଛାଡ଼, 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 ଦାଦା ଭିଡିଓ ଛାଡ଼।" ବୋଲେ ଷ୍ଟାର୍ଟ ହେଇଗନୁ ଫେର୍। ଆଏଖ୍ ମାନେ ଏନ୍ତା ଫୁଲିଛେ ଦେଖୁଛ। ଶୋଇବାର୍ ନାଇଁ ସଲା ଭଲସେ, ଖାଲି ଫିଲ୍ମ ଦେଖୁଛେଁ। MC stand ପିଛେ ପଛାଡ଼େ ପାଗଲ ହେଇଗଲିନ ପୁରା, ତାର ଗାନା କେଭେ ଲଞ୍ଚ ହେବା, କେଭେ ଲଞ୍ଚ ହେବା ବୋଲି। ଆଉ ପହଲା ବାର ମୋର୍ ଲାଇଫରେ ଫାର୍ଷ୍ଟ ଟାଇମ୍ ଏତେ ଦୂର ବାଲ୍ ବଢ଼ିଛେ ହୋ, କେଭେ ନାଇଁ ବଢ଼ୁଥାଇ। देखो। तो चलो, आज का हमारा दिन स्टार्ट करते हैं, बने रहें हमारे इस ब्लॉग में। ଏଇଟା ମୁଇଁ ଚାଲଲି ଭାଇ ରେ, ଆଜି କେନ୍ ଦିଶୁଛୁ ଦେଖ ୟାର। ୟାର ଗଜବ ଦିଶୁଛି। ତ ଏଇଟା ମୁଇଁ ଚାଲଲି ଗାଧି। ପହଲା ଯିମି ଗାଡ଼ି ଟିକେ ସର୍ଭିସିଂ କରି, ସର୍ଭିସିଂ ବୋଲେ ଖାଲି ଧୁଇବାର ଅଛି, ବାକି ମୋବିଲ ଫୋବିଲ ଚେଞ୍ଜ କରି ସାରିଲିନ, ଫେର୍ ବି ମାଇଲେଜ ନାଇଁ ଦେବାର। କିଏ କିଏ କହେସନ୍ ସର୍ଭିସିଂ କର, ମାଇଲେଜ ଦେବା, ନାଇଁ ତ ଭାଇ ନାଇଁ ଦେବାର। ତ ତାର୍ ବାଦ ଯିମା, ଗୁଟେ ହ୍ୱାଇଟ୍ ପ୍ୟାଣ୍ଟଟେ ଘିନବାର ଅଛେ, କାଏଁ ଯେ ଏଛେନ୍ ବିହା ସିଜନ ଏ ରେ ଭାଇ, ଆମକୁ ତ ତିନି ଚାରଟା କାର୍ଡ ମିଲିଛି। ଏଟା ଫେର୍ ଆମର୍ ପଡ଼ାର ବୋଲେ ଏଇ ଗୁଟେ ଦିନେ 28 ତାରିଖ। ତ କେତେ ଜାଗା ହ୍ୟାଣ୍ଡେଲ କରବ କି ଜାନେ। ଗୁଟେ ଜାଗା ଯିମି, ଖାଇ ଖୁଆ କରି ପଲେଇ ଆଇମି, ଗୁଟେ ଜାଗା ଜରି ନେଇକରି ଯିମି, ଭରି ଭୁରା କରି ପଲେଇ ଆଇମି, ହେନ୍ତା କରବାର୍ ପଡ଼ବା ଆଉ। ତ ଚିଲ୍ଲୁ। ତ ଇନୁ ଦେଖିପାର ପୁରା ଫୁଲ୍ ଟୁ ମଇଲା ଇଟା। ଦେଖୁଛ, ଇନି ପୁରା ତେଲ୍ ତେଲ୍ ହେଇଯାଇଥିଲା ମଝିରେ। କାହିଁ ଗଲା ଚକା ମାନେ ଦେଖ କେନ୍ତା ଦିଶୁଛି, କଲା ଦିଶୁଛି ପୁରା। ଟିକେ ଧୁଆମା ଆଜି। ନିଜେ ଧୁଇଲେ ହେବା ଯେ, ବାକି ନିଜେ ଧୁଇଲେ ସେ ପ୍ରେସର ପାଇପ୍ ତାକରଟା ଥିସି ବୋଲେ ସାଫ୍ ହେଇଯାଏସି, ତଲ୍ ମାନେ ପୁରା ଗେଞ୍ଜା ଅଛି। ତ ଷ୍ଟାର୍ଟ ଭାଇ ଆମର ଗାଡ଼ି ଧୁଇବାର। ଇଥି ଲାଗି କହୁଥିଲେ ଦେଖ, ପ୍ରେସର ଏଇଠି ମାରବ ବୋଲେ ପୁରା ସାଫ୍ ହେଇଯିବ। ଆମେ ଘରେ ଧୁଇছি ମାନେ କିଛି ସାଫ୍ ନାଇଁ ହେଇଯିବା। ତ ସେନ୍ ପଲିସ୍ ମାରା ହଉଛେ। ଏ ଦେଖ, ପଲିସ୍ ମାରା ହଉଛେ। ପୁରା ଚମକି ଯିବା ହୋ। ତ ଇଟା ହେଇଗଲା ମୋର୍ ଗାଡ଼ି ଧୁଆ ଧୁଇ। ନିଜେ ସାଫ୍ ଥିବ ବୋଲେ ଗାଡ଼ିକେ ବି ସାଫ୍ ରଖୁଥିବ। ପୁରା ଚକମକେଇ ଦେଲା ହୋ, ପଲିସ୍ ମାରିକରି। ତ ଏଛେନ୍ ମୁଇଁ ଯାଉଛେଁ ଗୋଲ ବଜାର, ପ୍ୟାଣ୍ଟ ଗୁଟେ ଘିନି। ସାର୍ଟ ଅଛେ କତ, ଏବେ ଘିନିଥିଲି। କାଏଁ କି ବିହା ସିଜନ ଆସୁଛେ ରେ ଭାଇ, କାଏଁ କରବ, ଟିକେ ଷ୍ଟାଇଲ୍ ମାରମା। ଆଉ ମୋର୍ ପାସେ ବ୍ଲାକ୍ ଅଛେ, ଗ୍ରେ ଅଛେ, ସିରମେଣ୍ଟ କଲର୍ ବି ଅଛେ, ବଟ୍ ହ୍ୱାଇଟ୍ ନାଇଁନ। ହ୍ୱାଇଟ୍ଟା ଥିଲା, ବିଶୁ ଗୁଟେ ନେଇଗଲା, ବିକାଶ ଗୁଟେ ନେଇଥିଲା, ବିକାଶ ସାୟଦ୍ ଦେଇ ଦେଇଥିଲା ଲାଗୁଛେ, ବିଶୁ ନେଇଯାଇଛେ। ଆଉ ଗୁଟେ ଫିକି ଦେଇଥିଲି। ହ୍ୱାଇଟ୍ଟା ସାଙ୍ଗେ ସାଙ୍ଗେ ମଇଲା ହେଇଯାଏସି, ବାକି ସୁଟ୍ କରସି, ଜାନିଛ କି ନି? ହ୍ୱାଇଟ୍ ପ୍ୟାଣ୍ଟ ସାଙ୍ଗେ ବ୍ଲାକ୍ ଗେଞ୍ଜି ପିନ୍ଧିଦବ ବୋଲେ, ନାଇଁ ଦେଖଲା ଲୋକ୍ ବି ନାଇଁ ଦେଖୁଥିବେ। ତ ଇଟା ମୁଇଁ ଅଛେଁ ଚେଞ୍ଜିଂ ରୁମ୍ରେ। ପୁରା ଇଟା ଗେଞ୍ଜି ଗୁଟେ ନେଇଛେଁ, ଆଉ ପୁରା ବଡି ଦେଖି ପାରବ। ତ ହ୍ୱାଇଟ୍ ପ୍ୟାଣ୍ଟ ଘିନି ସାଇଡ୍ ଦେଲିନ। ତ ଇଟା ଆମେ ପହଞ୍ଚି ଗନୁ ଘରକେ, ଆମେ ବୋଲେ ମୁଇଁ ଏକଲା ଘରକେ ପହଞ୍ଚି ଗନି। ଘିନି ଆନି ରେ ଭାଇ, ମାନେ କାଣା ହେସି, ହ୍ୱାଇଟ୍ ପ୍ୟାଣ୍ଟଟା ଗୁଟେ ପୁରା ଯତ୍ନେ ରଖବାର୍କେ ପଡ଼ସି, ମାନେ ମଇଲା ଟିକେ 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 ଟିକେରେ ମଇଲା ହେଇଯାଏସି, ବାକି ବହୁତ ସୁଟ୍ କରସି ହ୍ୱାଇଟ୍ଟା ପିନ୍ଧବ ବୋଲେ। ଆଉ ହେନ୍ ପିନ୍ଧୁଛେଁ ବୋଲେ ସୁଟ୍ ନାଇଁ କରବାର୍, କାଏଁଥିର୍ ଲାଗି କି ଡାଢ଼ି ଅଛେ, ହେଥିର୍ ଲାଗି। ଇନ ଏନ୍ତା ବାନ୍ଧିଦେମି କେଁ ଭାବୁଛେଁ ଡାଢ଼ିକି। ଆର୍ କାଏଲ୍ ଯାଇଥିନୁ ହସ୍ପିଟାଲ, ଆଉ ହସ୍ପିଟାଲ ଯାଇଥିନୁ ବୋଲେ ମୁଇଁ ବବି କହେଁ ସବୁ ନାଇଁ ଖା ବୋଲି, ମସଲା ଜିନିଷ୍ କମ୍ ଖା ବୋଲି, ବୋଲେ ବବିକେ ଗ୍ୟାଷ୍ଟ୍ରିକ୍ ହେଇଯାଇଛି ନା ଆଉ। ବୋଲେ ଡକ୍ଟର କହେଲା, ବୋଲେ ବବିକେ ଡକ୍ଟର କହେଲା, ଆଉ ଠାନୁ ଖାଇବାର୍ ଛାଡ଼ି ଦେ ପୁରା, ଟୋଟାଲି ନାଇଁ ଖା କିଛୁ। ବୋଲେ ହେତେ ଦିନ ଉପାସ ରହେବ ନା ବୋ, ଶିବରାତ୍ରି ଉପାସ ବୋଲ ଇଟା। ମସଲା ସାମାନ। ହେଇଟା ତ ମସଲା ସାମାନ ନାଇଁ ଖାଏ ବବି ଆଜ୍ ଠାନୁ। ଆଉ ଆର ମାସେ ଆମର ଲାଷ୍ଟ ଅଲ୍ଟ୍ରାସାଉଣ୍ଡ ଅଛି। କହିଛନ୍, ମାନେ ଇଟା ଲାଷ୍ଟ ଅଲ୍ଟ୍ରାସାଉଣ୍ଡ ଆର ମାସେ, 8 ନମ୍ବର ମାସେ, ଇଟା 7 ଚାଲୁଛେ ବେଲେ ଆର ମାସେ ଡେଟ୍ ଦେବା ଆମକୁ କି କେତେ ତାରିଖ ତମର ବେବିଟା ଆସବା। ତ ଟିକେ ଅଜୀବ ଲାଗୁଛେ, କାଣା କହେସନ୍ କି? ଏକ୍ସାଇଟମେଣ୍ଟ। ଗଜବ ଲାଗୁଛେ ୟାର। ଫାଷ୍ଟ, ଆମର ଲାଇଫରେ ଇଟା ଫାଷ୍ଟ। ତ ଫାଷ୍ଟ ସବକର୍ ଲାଇଫ ନାଇଁ, କାହାର କାହାର ତ ଆଠ ନଅଟା ବି ଥିସି ରେ ଭାଇ। ଏବେ ତମକୁ କାଣା ଲାଗୁଛେ, କାଣା ହେବା? ବୟ। ବୟ ନା? ବହୁତ ଲୋକ କହୁଛନ୍ ବୟ ହେବା ବୋଲି। କାଏଁ ହେଲେ ଜାଣା ବି ହଉ। ବାକି କାଏଁ ଥିଲେ କହୁଛନ୍ ଜାନିଛ? ମାନେ ପରେ ବୟ ହେଲେ ଗୁଟେ ଫେସ୍ ଗୁଟେ ଅଲଗା ଦିଶସି। ମୋର୍ ଫେସ୍ ଥି ଦାଗ ବାହାରିଛେ ବହୁତ। ହେଥିର୍ ଲାଗି ବୟ ହେବା କେଁ? କିଏ ଜାନେ? କିଏ ଜାନେ ରେ ବୁଆ, ମୁଇଁ କେନ୍ତା କହୁଛନ୍ ଯେ କିଏ ଜାନେ। କମେଣ୍ଟ ବି ଆଏସି ଆଉ ଆମର୍ ପଡ଼ା ବାଲେ ବି କହେସନ୍ ବୟ ହେବା ବୋଲି। ଜାଣା ହଉ यार, हमारी ही है, हमारी माने हम हमारे ही खेत की मूली। ହଁ, ତ ଜାଣା ବି ହଉ ଭାଇ। ଓ ବି, କା ଖାତା ଲୟ? ଅଙ୍ଗୁର। ଅଙ୍ଗୁର ଖାତା ଲୟ ବୋବି, ଆଉ ଇଆଡ଼େ ଆମେ ଭାତ ଖାତା ଲୟ। ଭାତ, ଦାଏଲ ଆଉ ଇଟା ଦେଖ ଆଚାର ଆମୁଲ। କେନ୍ କେନ୍ ଟୁକେଲର ମୁହଁନୁ ପାନି ବାହାରଲା କାଏଁ ରେ? ଓ, ଇଟା ଆମେ ଇବା ଗ୍ରୀନ ଗ୍ରୀନ ରେ ଭାଇ। ଏ ଦେଖ, ଗ୍ରୀନ ଶାଢ଼ୀ ପିନ୍ଧେ, ଗ୍ରୀନ ମୋବାଇଲ ବି। ତ ଇଟା ସେନ ଆମେ ଯାଉଛୁଁ, ମୁଇଁ ଯାଉଛେଁ ଗୁରସ୍ ନେଇ। ଆଉ ଶୁଇ ପଡ଼ିଥିଲି କଥା, ଆଏଖ୍ ଦେଖ ଫେର୍ ଫୁଲିଗଲା। ଶୁଇଲେ ହିଁ ଆଏଖ୍ ଫୁଲି ଯାଉଛେ। ଆର୍ ନାସ୍ତା ଟିକେ ଆନୁ ହୋ, ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା 6:30 ହେଇଗଲାନ। ଦେଖ, ଯିବା, ଆ ଦେଖ। ଗୁପଚୁପ। ଗୁପଚୁପ ଖାଇବା ବୋଲି ମନା କରି। ଶୁଣ, ଆଲୁ କେ ମିଠା ଦେଇକି ବନେଇ କହିବ। ଇଏ ଭାଇ ମସଲା ଦେବାର୍ ଲାଗି ମନା କରିଛି କିନ୍ତୁ ଡକ୍ଟର। ମସଲା ନାଇଁ, ଆଲୁ, ଖାଲି ଆଲୁ। ହଁ। ତ ଇନୁ ଆମେ ଗୁରସ୍ ନେସୁଁ ଡେଲି ଅଧା କେଜି ଲେଖା। ଅଧା କେଜି କେ ଆମକୁ 30 ଟଙ୍କା ପଡ଼ସି। ଆଉ ଇଆଡ଼େ ଭେଁସିଆ, ଆମେ ଭେଁସର ନାଇଁ, ଗାଈର ନେସୁଁ। ହାଦେ ତାର ପଜାଡ଼େ ଅଛନ୍ ଗାଈ। ଇଆଡ଼େ ମୁଇଁ ଗୁପଚୁପ୍ ନେବାର୍ ଲାଗି ପଲେଇ ଆଇଲି। ଆଉ ଇଆଡ଼େ ଦେଖ, ସମଲେଇ ମଝି ପ୍ରୋଜେକ୍ଟ ଯେତେ ବନୁଛି, ଏ ଭିତରେ ବନୁଛି, ଏ ଭିତରେ ବନୁଛି। ପୁରା ଚେଞ୍ଜ ହେଇଗଲାନ ୟାର ଆମର ଏ ଜାଗାଟା। ଛୋଟ ବେଲେ ଇଆଡ଼ୁ ସ୍କୁଲ ଯାଉଥିଲୁ। ତ ଆଜ୍ଞା, ଭିଡ଼ିଓଟା ଏତି ଥିଲା। ଆର୍ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍ରେ ବହୁତ ଜଲ୍ଦି। ଲେଟ୍ ହେଇଯାଉଛି ଟିକେ ଟିକେ, ତ ବହୁତ ଜଲ୍ଦି ଭେଟ୍ ହେମା। तब तक के लिए ଜୟ ମା ସମଲେଇ।